ନମସ୍ତେ। ନମସ୍ତେ, ଫରେଷ୍ଟ ମିନିଷ୍ଟର ବିକ୍ରମ ସିଂ, ମାଇ ପାର୍ଟନର। ମୁଇଁ ତତେ ମନ୍ତ୍ରୀ ବନାବାର ଲାଗି ଇ ଭାନପୁର ଜଙ୍ଗଲକେ ପୁରା ସାଫ କରିଦେଲି। ତୁଇ ମିନିଷ୍ଟର ହେଲୁ, ପାୱାର ପାଇଲୁ, ପୋଜିସନ ପାଇଲୁ, ହେଲେ ମୋର ଗୁଟେ ମାଲଗାଡ଼ି ଗାୟବ ହେଇଗଲା, ତୁଇ ତାର ପତା ନାଇଁ ଲଗେଇ ପାରଲୁ। ଆରେ, ନିଜେ ଡିଏଫଓ ନାକାବନ୍ଦୀ କରିଥିଲା ପୁରା ଭାନପୁରକେ, ହେଲେ ମାଲ କେନ୍ ଆଡ଼େ ଛୁ? ଏ, ଏ। ଡିଏଫଓ କହୁଥିଲା ନୂଆ ରେଞ୍ଜରଟେ ଜଏନ୍ କରବା ବୋଲିକିରି। ଏ, ବନ୍ଦ କର। ସେ ବିହାଘର ବେଲେ ବାଇଗଣ ରୁଆ କଥାବାର୍ତ୍ତା ବନ୍ଦ କର। ମାଲ ମୋର ଠସକି ଗଲାନ। କାଣା କରୁଛୁ ତୁଇ? ସେ ଫରେଷ୍ଟର ରେଞ୍ଜର କଥାବାର୍ତ୍ତା ପରେ କରବୁ ତୁଇ। ମୁଡ୍ ଗରମ ହେଲାନ। అయ్యో ଥାପା గారు, ବିକ୍ରମ గారు, ఏటి టెన్షన్ అయింది? ଏ, ତତେ ଦେଖା ନାଇଁ ଯିବାର କାଁ? ଆମେ କଥାବାର୍ତ୍ତା କରୁଛୁ। ହାଁ? ତୁଇ କାଣା ଥିଲୁ? ଇଡଲି ଦୋସା, ଇଡଲି ଦୋସା। ଇଡଲି ଦୋସା ବିକୁଥିଲୁ ନା ତୁଇ? ତତେ ଆନିକରି ଆପା ରାଓ ବନାଲି। ହେଟା ମୋର୍ ମୂର୍ଖାମି ଥିଲା। ସାମି ସାମି ହଉଥିଲୁ। ସାମି, ସାମି, ସାମି ତୋର ଘଇତା। କେନ୍ ଆଡ଼େ ଗଲା ମୋର୍ ମାଲ? बॉस, हम हैं ना, आप फिक्र क्यों करते हैं? अरे हमारा नाम है बिहारी लाला, हम किसी से नहीं डरता है साला। ବିହାରୀ ଲାଲା, ବୁଢ଼ା ବୟସେ ଝାଲାମାଲା। ତୁଇ କାଣା ବିକୁଥିଲୁ ବୋ? ଦହିବରା। ମୁଇଁ ତତେ ଆନିକରି ବିହାରୀ ଲାଲା ବନାଲି। ହେଟା ମୁଇଁ ଚୁତିଆ ଥିଲି, ହାରାମଜାଦା ଥିଲି ମୁଇଁ। ଖାଲି ବକ୍ ବକ୍ ହଉଛେ ସବୁବେଲେ। Don't worry, boss. Habibullah from Bulla. ଏ, ବନ୍ଦ କର। ସେ ମାର୍କେଟିଂ ଆଦତ ତୋର ନାଇଁ ଯାଇ କେଁ? ବୁର୍ଲାରେ ବୁଲି ବୁଲି ତୁଇ ବହି ମାର୍କେଟିଂ କରୁଥିଲୁ, ହାଁ? ଆଦତ ଏବେ ବି ଅଛେ। ମୁଣ୍ଡ ଗରମ ହେଲାନ। ଏନ୍ତା ଆଉ ସେ ବୁର୍ଲା ଫୁର୍ଲା ମତେ ନାଇଁ କହିବୁ ମତେ ଆଉ। ବୁଲବୁ ଯା, ମାଲ ଠସକି ଗଲାନ, ବୁଲୁଥା ବସି କରି। ସାଲା।